ସମସ୍ତଙ୍କୁ ଜୁହାର, ଜୟ କୋଶଲ। ଦେଖି ପାରୁଥିବ, ଆଜି ଗୁଟେ ଆମେ ମାଛ ତରକାରୀ କର୍ମା। ତ ମାଛକେ ପହଲା କାଟିକରି ଧୁଇ ଆନିକରି ସେଥିରେ ତେଲ୍ ଆଉ ହଲ୍ଦି ଦେଇକରି ସାନି ଦଉଛୁଁ। କାଏଁ ଯେ ବୋଇଲେ ତେଲ୍ ଆଉ ହଲ୍ଦି ଦେଲେ ଆମର୍ ଅଏଁସା ନାଇଁ ମାରେ। ତାପରେ ଆମେ ତାହାକେ ଫ୍ରାଏ କରିଦେମା। ତ ଦେଖି ପାରୁଥିବ, ଏଛେନ୍ ଆମେ ଫ୍ରାଏ କରୁଛୁଁ। ଆଉ ଇଆଡ଼େ ମସଲା ରେଡ଼ି କରୁଛନ୍, ବେସାର, ଧନିଆ, ଜିରା, ଲେସୁନ୍ ଆଉ ମିର୍ଚା, ଆଉ ବେଶୀ ଅଲଗା କିଛି ନାଇଁ ଦେବାର୍। ତ ଇଟା ମସଲା ରେଡ଼ିରେ ହଉନ୍ ହଉନ୍ ଆମେ ଉଇଲ୍କେ ଭାଜି ଦେମା ତେଲ୍ ସାଙ୍ଗେ। ଆଉ ତାର୍ ଟିକେ ଯେନ୍ତା ଇଟା ହେଲା, ଆମେ କାଁ କର୍ମା, ଟମାଟୋ ଦୁଇଟା ରଖା ହେଇଛେ କାଟିକରି, ଲଗେଇନେମା, ଉଇଲ୍ ସାଙ୍ଗେ ମିଶେଇକରି ଭାଜିଦେମା। ତ ଟିକେ ବେଲ୍ ତକ୍ ଭାଜ୍ଲା ପରେ ଇଟାକେ ଟିକେ ସିଝାବାର୍ ଲାଗି ଆମେ 1 ଚାମଚ ନୁନ୍ ଦେମା। ଆଉ ସେ ବଟା ମସଲାକେ ଆନିକି ଲଗେଇ ଦେଲା ପରେ ସେ ମସଲା ଘାଣ୍ଟି କରି ତାର୍ ବେସାର ପାନି ଟିକେ ଦେଇଦେମା। କାଏଁ ଯେ ବୋଇଲେ ମସଲା ବେଶୀ ପୁଡ଼ି ଯିବା ବୋଲିକରି ତଲି ଲାଗିଯାଏସି ନାହେଲେ କଢ଼େଇରେ। ତ ଇଟା ଦେଖୁନ୍ ଦେଖୁନ୍ ଆପଣ ଗୁଟେ ଭିଡ଼ିଓକେ ଲାଇକ୍ କରିଦଉନ୍ ଆଉ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। କାଏଁ ଯେ ବୋଇଲେ ନୂଆ ନୂଆ ଭିଡ଼ିଓ ଛାଡ଼ଲେ ଆପଣଙ୍କର୍ ନିକେ ଆଗ ପହଞ୍ଚିବା। ତ ଇଆଡ଼େ ଦେଖୁଥିବ, ଆମର୍ କଲର୍ ବି ଟିକେ ଚେଞ୍ଜ ହେଇ ହେଇ ଆସୁଛେ। ଆଉ ଆମର୍ ଥାଲିରେ ଯେନ୍ ମାଛଟା ଅଛେ, ଦେଖିପାରୁଥିବ କେତେ ମାଛ୍ ଅଛେ ଯେ, ଇଟାକେ ଆମେ ଲଗେଇନେମା ସେ ମସଲାରେ। ତ ମସଲାକେ ଟିକେ ଭଲସେ ଫୁଟି ଯାଉ, ତାପରେ ଆମେ ଲଗାମା। ତ ଦେଖ, ସେ ଯେନ୍ ପାନି ଟିକେ ଦେଲାକେ କେନ୍ତା କଲର୍ଟା ବ୍ରାଉନ୍ କଲର୍ ଆସିଗଲାନ ମସଲା ପାନି। ଆଉ ସେଥିରେ ଆମେ ଏଛେନ୍ ଲଗେଇ ଦଉଛୁଁ ଇଟା। ଆଉ ଇଟା ଘାଣ୍ଟି ଦେମା। ମସଲା ତ ଫୁଟି ସାରିଛେ ବନେ କରି, ତାମାନେ ମାଛ୍ ଲଗାଲା ପରେ ଗୁଟେ ଫାପ୍ଟୁ ଫୁଟବାର୍ କଥା, ତାମାନେ ଆମର୍ ମାଛଟା ରେଡ଼ି ହେଲା ବୋଲି ଜାନ୍ମା। ତାପରେ ଆମେ ଓହ୍ଲେଇ ଦେମା, ଆଉ ଟିକେ ରଖିକରି ଖାଇବାର୍ ସମୟଥି ବହରେଇ ନେମା। ଏଛେନ୍ ବର୍ତ୍ତମାନ ଆମର୍ ତ ରେଡ଼ି ହେଇଗଲା। ଆମେ ଫେନ୍ ଭେଟ୍ ପଡ଼ମା ଗୁଟେ ନୂଆ ଭ୍ଲଗ୍ ଥି। ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାର୍ ଲାଗି ବହୁତ ବହୁତ ଧନ୍ୟବାଦ।